ସମସ୍ତଙ୍କୁ ମୋର ନମସ୍କାର। ଆଜି ଆମେ କଥା ହେମା ଆମର ପ୍ରିୟ ପର୍ବ ଦୀପାବଲି ବିଷୟନେ। ଦୀର୍ଘ 14 ବର୍ଷର ବନବାସ ସାରିକରି ଯେତେବେଲେ ପ୍ରଭୁ ଶ୍ରୀରାମ, ମାତା ସୀତା ଆଉ ଲକ୍ଷ୍ମଣ ଅଯୋଧ୍ୟାକେ ଫେରିଥିଲେ, ତ ଅଯୋଧ୍ୟାବାସୀ ଖୁସିନେ ଦୀପ ଜଲେଇ କରି ସ୍ୱାଗତ କରିଥିଲେ। ତ ଇ ପରବ ହେଲା ଦୀପାବଲି। ଦୀପାବଲି ଖାଲି ହିନ୍ଦୁ ଧର୍ମର ପରବ ନାଇଁସେ, ଅନେକ ଧର୍ମର ମହତ୍ୱପୂର୍ଣ୍ଣ ଦିନ ଇ ଦୀପାବଲି। ଜୈନ ଧର୍ମାବଲମ୍ବୀ ମାନଙ୍କର ଲାଗି ମହାବୀର ସ୍ୱାମୀଙ୍କର ମୋକ୍ଷ ପ୍ରାପ୍ତିର ଦିନ। ଶିଖ ଧର୍ମାବଲମ୍ବୀ ମାନଙ୍କର ଲାଗି ଗୁରୁ ହରଗୋବିନ୍ଦ ସିଂଙ୍କର ମୁକ୍ତିର ଦିନ, ଯେନ୍ଟା କି ବନ୍ଦୀ ଛୋଡ଼ ଦିବସର ଉତ୍ସବ ମନାସନ୍। ବୁଦ୍ଧିଷ୍ଟ ମାନଙ୍କର ଲାଗି ଇ ଦିନ ହେଲା ସମ୍ରାଟ ଅଶୋକ ଇ ଦୀପାବଲି ଦିନେ ବୌଦ୍ଧ ଧର୍ମ ଗ୍ରହଣ କରିଥିଲେ। ତ ସମସ୍ତଙ୍କର ଲାଗି ଆନନ୍ଦ ଉଲ୍ଲାସର ଇ ଦିନ ଦୀପାବଲି। କାର୍ତ୍ତିକ ମାସର ଉଆଁସ, ଦୀପାବଲିର ରାତି। ଜଲସି ଲିଚୁ ଲାଇଟ୍, ମାଟି ଦୀପର ବତୀ, ଗାଁରୁ ସହର ସାରା ଯେନ୍ତା ଉଆଁସ ଅନ୍ଧାରେ ନିର୍ମଲ ଆକାଶେ ଉଦିଥିସନ୍ ଯେତେ ତାରା। ଘର ଘର ଗଲି ଗଲି, ଘର ଘର ଗଲି ଗଲି, ଚାରିଆଡ଼େ ଦୀପ ଜାଲି ମନାସନ୍ ସଭେ ଦୀପାବଲି। ଆପଣ ମାନକେ ସମସ୍ତଙ୍କେ ମୋର ହେପି ଦିୱାଲୀ। Thank you.